ମର୍ଣ୍ଣିଂ, ଜୟ ମା ସମଲେଇ। ବଡ଼ମାନକୁ ମୋର୍ ଜୁହାର, ସାନମାନକୁ ଆଶୀର୍ବାଦ। ଆଜି ହଉଛେ ସଂକ୍ରାନ୍ତି ଫ୍ରେଣ୍ଡ, ଆଉ ସଂକ୍ରାନ୍ତି ଦିନ ଆମେ ଘର୍ ଦୁଆର୍ ଟିକେ ପୁଛାପୁଛି କରି କରି ସଫା ସୁତରା ରଖବାର୍ କଥା। ଆଉ ଆଜି ଷ୍ଟାର୍ଟ କର୍ମା ଆମେ ଏସ୍ଏଚ୍ଜିର ଲୋନ୍ ନେଲେ କେନ୍ତା କରି ଆମେ ଖାତାକେ, ଏସ୍ଏଚ୍ଜିର ଖାତାକେ ତାର୍ ମାନେ କେନ୍ତା କରି ଲେଖ୍ମା ଯେ ମେଣ୍ଟେନ୍ କର୍ମା। ଏସ୍ଏଚ୍ଜିର ଲୋନ୍ ବଏଲେ ଆମେ ଯଦି ବ୍ୟାଙ୍କରୁ ଆନିଥିମା ବି ଲେଖ୍ମା, ଆଉ ଯଦି ଆମର୍ ଏନ୍ତା ସଞ୍ଚୟ ଖାତାରୁ ଯଦି ଆନିଥିମା ବି, ସଞ୍ଚୟ ଖାତାରୁ, ଜମା ଖାତାରୁ ଆନ୍ଲାଟା ବି ଲେଖି ପାର୍ମା। ବେଲେ ହିସାବ୍ କିତାବ୍ ଆଉ ନି ଗୁନ୍ଦରେନ। ଦେଖିଦେମା ଆଜି ଲୋନ୍ର ଖାତା ମୁଇଁ କେନ୍ତା କରି ଲେଖୁଛେଁ। ଆପଣମାନଙ୍କୁ ଜଷ୍ଟ ଟିକେ ନ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ କେନ୍ତା କରି ତାର୍ ମାନେ ଲେଖା ହେସି ଯେ। ଆଉ କାଲି ଯେନ୍ ଆପଣମାନଙ୍କୁ ମୁଇଁ ଜୀବନ ଉଜ୍ଜଳ ଉପରେ ଯେନ୍ ଗୁଟେ ପ୍ରାର୍ଥନାଟେ ଦେଖାଲି, ସେ ପ୍ରାର୍ଥନାଟା ଆମେ ଏସ୍ଏଚ୍ଜିର ମିଟିଂରେ ବି ହଉ କି ସିଏଲ୍ଏଫ୍ ମିଟିଂ, ଜିପିଏଲ୍ଏଫ୍ ମିଟିଂରେ ଆମେ ଇ ପ୍ରାର୍ଥନାଟା ସମସ୍ତଙ୍କୁ ଗାଇକରି ଶିଖାମା ଆଉ ନିଜେ ବି ଗାଏମା। ଫାର୍ଷ୍ଟ ଆମେ ଏସ୍ଏଚ୍ଜିର ଖାତା ଟିକେ ଦେଖିଦଉଁ, ମୁଇଁ କେନ୍ତା ଲେଖୁଛେଁ ଯେ। ଦେଖୁନ୍, ଖାତା ତ ଏବେ ଆମେ କାଢ଼୍ଲାଁ। ଫାର୍ଷ୍ଟ ସବୁ ମିଟିଂ ଖାତା, ଲୋନ୍ ଖାତା ଯାହା ଯାହା ଅଛେ ଆପଣମାନେ ସବୁ ଦେଖିଦେବେ। ଆଉ ଇ ବାବଦରେ ଆପଣମାନେ କେନ୍ଟା ନି ଜାନବାର୍ ବେଲେ ମତେ କମେଣ୍ଟ ବକ୍ସରେ ଜଣାବେ, ମୁଇଁ ସେଟା ଲେଖିଦେମି। ଏବେ ଆମେ ଲେଖ୍ମା ଋଣ ପ୍ରଦାନ ଆବେଦନ ପତ୍ର। ଦେଖୁନ୍, ଫାର୍ଷ୍ଟ ମୁଇଁ ଲେଖିନି ଇଟା, ଆମର୍ ଏସ୍ଏଚ୍ଜି ମେମ୍ବରର ନାଁ ଲେଖିଦେମା, ତାପରେ ତାର୍ ସ୍ୱାମୀର୍ ନାଁ ଲେଖ୍ମା। ଦେଖୁନ୍, ସ୍ୱାମୀର୍ ନାଁ ଲେଖ୍ଲା ପରେ ତଲେ ଅଛେ ଗ୍ରାମ। ଗ୍ରାମ ଜାଗାରେ ଲେଖ୍ମା, ନିଜର୍ ଗାଁର୍ ନାଁ ଲେଖିଦେମା, ଯେନ୍ ଗାଁର ମେମ୍ବର ସେ, ଆଉ ପୋଷ୍ଟ ଲେଖ୍ମା, ଆଉ ବ୍ଲକ୍ ଲେଖ୍ମା। ଏଟା ତ ଲେଖିଦେଲା। ବ୍ଲକ୍ ଲେଖ୍ଲା ପରେ ତଲେ ଦେଖୁନ୍ ଜିଲ୍ଲା ଅଛେ, ଜିଲ୍ଲା ନାଁ ଦେମା, ଆଉ ତାରିଖ୍ ଦେଇଦେମା, ଯେନ୍ ତାରିଖ୍ରେ ସେ ଲୋନ୍ ନେଇଥିବା। ମୁଇଁ ଲେଖିଛେଁ ଆଜିର୍ ତାରିଖ୍, ଦେଖୁନ୍ ଲେଖିଦେମା, ଆଉ ଦିନ ଯେନ୍ ଅଛେ ସୋମବାର, ଆଜି ସୋମବାର ଦିନ ମୁଇଁ ଦେଇଦେଲି। ଦେଖୁନ୍, ପହେଲା ତାରିଖ୍ ଲେଖିଦେମା, ଆଉ ସୋମବାର ତାର୍ ମାନେ ମୁଇଁ ଲେଖିଦେଲି, ତାପରେ ତାରିଖ୍ ବି ଦେଇ ଦଉଛେଁ ଆପଣମାନକେ ଜଣାବାର୍ ଲାଗି, ନାହେଲେ ନି ଜାନି ପାରନ୍ ବୋଲି ଦୁଇ ଜାଗାରେ ତାରିଖ ଏନ୍ତା ଅଛେ କି ନି। ତାପରେ ଦଳ ପାଣ୍ଠିରୁ ସେ କେତେ ଟଙ୍କା ନେଇଥିବା ଲେଖିଦେମା। ଇନ ସେ ଯଦି 5000 ନେଇଛେ ବେଲେ 5000 ଲେଖିଦେମା, ବ୍ୟବସାୟ କରବାର୍ ଲାଗି ନେଇଛେ ଯଦି ଲେଖ୍ମା, କି ଛେଲ୍ ଘିନବାର୍ ଲାଗି ନେଇଛେ ବେଲେ ବି ଲେଖିଦେମା। ତାପରେ ଋଣ ଆକାରରୁ ବୁଝି ନେଲୁ ଯେନ୍ ଅଛେ, ଉକ୍ତ ଋଣକୁ ଆମ୍ଭେ ଡେସ୍କ ଗୋଟେ କିସ୍ତିରେ, ସମାନ କିସ୍ତିରେ ପଇସା ଭରଲୁ। ସେ କେତେଟା କିସ୍ତିରେ ସେ ପଇସାକେ ସୁଝବାର୍ ଲାଗି ଚାହୁଁଛେ ଲେଖିଦେବେ, ଆଉ ସେ କେତେ ଟଙ୍କା ହିସାବେ ଲୋନ୍ ନଉଛେ, କେତିକି ଟଙ୍କା ସୁଧ ହିସାବେ ଲେଖିଦେବେ। ଆର୍ ତାର୍ ତଲେ ଲେଖି ସାରିଲା ପରେ ତାର୍ ତଲେ ସାକ୍ଷୀ ଜାଗାରେ ସେକ୍ରେଟାରୀ ହଉ କି ପ୍ରେସିଡେଣ୍ଟ ହଉ ସିଗ୍ନେଚର୍ ଦେଇଦେବେ। ତାର୍ ତଲେ ତାର୍ ସ୍ୱାମୀର୍ ସିଗ୍ନେଚର୍ଟେ ବି ଦେଇ ଦେଇଥିବେ, ଯେହେତୁ ମେମ୍ବର ନେଇଛେ, ତାର୍ ଘରର୍ ଜଣେକର୍ ନମ୍ବର ଦେଇଥିଲେ ଯଦି ସୁବିଧା ଅସୁବିଧା ହେଲେ ସେ ବି ସେ ଜାଗାରେ, ମେମ୍ବର ନି ହେଲେ ଘରର୍ ଜଣେ ସେ ଜାଗାରେ ସୁଝବା ପଇସା। ଆଉ ସାଇଡ଼୍କେ ଯେନ୍ ଘରଟେ ଅଛେ, ଛୋଟ୍ ଘର୍ ଚିହ୍ନାଟେ, ସେ ଜାଗାରେ ଟିକିଲି ଗୁଟେ ଲଗେଇଦେବେ, ଆଉ ମେମ୍ବରଟା ବି ସେ ଜାଗାରେ ଦସ୍ତଖତ ଦେଇଦେବା। ବଏଲେ ଆପଣମାନଙ୍କର ଟୋଟାଲ୍ ପ୍ରୁଫ୍ ରହେଲା, ସେ ପଇସା ନେଇଛେ, କେତେ ଟଙ୍କା ନେଇଛେ, କାଣା ବୋଲି। ଆର୍ ଦିନେକେ ତାର୍ ମାନେ ସେ କାଁ ହଉଛେ, ଆଜିକାଲି ମେମ୍ବର ଜଣକ ପଇସା ନେଇଯାଉଛେ, ସେ ଯଦି ଡେଥ୍ ହେଇଗଲା ତାର୍ ବେଲେ ଘରର୍ ଲୋକ୍ ଆମେ ଜାନିଥିନୁ କେଁ ବୋଲଛନ୍, ପଇସା ସୁଝବାର୍ ଲାଗି ବହୁତ୍ ବାହାନା କରୁଛନ୍। ସେଥିର୍ଲାଗି ଆପଣମାନେ ଏଇଟା ପ୍ରୁଫ୍ ତାର୍ ମାନେ ଘରର୍ ଜଣେ ସାକ୍ଷୀ ଜାଗାରେ ଘରର୍ ଜଣେ ଆରୁ ମେମ୍ବର ଜଣେ ଗ୍ରୁପ୍ର ସିଗ୍ନେଚର୍ ଦେବା। ଏତ୍କି ହେଲା ପରେ ଆପଣମାନଙ୍କର୍ ନେ ପ୍ରୁଫ୍ ବି ରହେଲା। ଠିକ୍ ଅଛେ, ଆଜି ଲାଗି ଏତ୍କି ରଖୁଛେଁ ଫ୍ରେଣ୍ଡସ୍। ଆର୍ କେନ୍ଟା କାଣା ଆପଣମାନକୁ ଯଦି କେନ୍ଟା ଯଦି ଜାନବାର୍ ଲାଗି ଚେଷ୍ଟା କରବେ, ଚାହେଁବେ ବେଲେ, ଆଉ ଇ ଲୋନ୍ ଖାତାଟା ଆମର୍ ସିଆର୍ପି ଆଉ ଏମ୍ବିକେ ନିସେ, ଆମର୍ ଏଟା ଏସ୍ଏଚ୍ଜି ମା ଗୁଟେ ବି ତାର୍ ମାନେ ଇ ଲୋନ୍ରଟା ଦେଖି ଜାନିଥିବା ବେଲେ ବି ସେ ତାର୍ ମାନେ ତାର୍ ଖାତାକେ ମେଣ୍ଟେନ୍ କରିପାରବା। ଠିକ୍ ଅଛେ, ରଖୁଛେଁ ଏତ୍କିରେ ଫ୍ରେଣ୍ଡସ୍। ମତେ ବିଦାୟ ଦଉନ୍। ବାଏ ବାଏ, ଜୟ ମା ସମଲେଇ।